ଆଜିକା ସଣ୍ଡେ ଏ, ତ ମୁଇଁ ଟିକେ ଟାଇମ୍ ମିଲିଛେ ତ ଭିଡିଓ ବନାବାର୍ ଲାଗି ଆଇସିଥିଲି ଇଠାନକେ। ତ ମୁଇଁ ଭାବଲି ଯେ ମୋର୍ ୟୁଟ୍ୟୁବରେ ଜଣେ କମେଣ୍ଟ କରିଥିଲେ କି କେଁ ହେଲେ ନୂଆ ଭିଡିଓ ନାଇଁ ପୋଷ୍ଟ କରବାର୍, ତ ମୁଇଁ କହବାର୍ ଲାଗି ଭିଡିଓଟେ ବନେଇ ଦଉଛେଁ ଯେ ମୋର୍ ପଢ଼ା ହଉଛେ। ଏହାନକା ଅଧା ଲୋକ୍ କମେଣ୍ଟ ଭଲ୍ ଭଲ୍ ଟା ବି କରଛନ୍ ଆର୍ ଅଧା କହୁଛନ୍ ଯେ ଖାଲି ପଢ଼ାରେ ଧ୍ୟାନ୍ ନାଇଁ ଦେବାର୍ କି ଖାଲି ଭିଡିଓ ବନଉଛ, ପଢ଼ାରେ ଧ୍ୟାନ୍ ଦିଅ ବୋଲି କହୁଛନ୍ ଅଧା, ଆର୍ ଅଧା ଯେ ପଢ଼ାରେ ବି ଧ୍ୟାନ୍ ଦିଅ ଆର୍ ଭିଡିଓ ବି ବନ ବୋଲିକରି ଅଧା ଲୋକ୍ କହୁଛନ୍ କମେଣ୍ଟ କରି କରି। ତ ମୁଇଁ କହୁଛେଁ ଯେ ତାହାକୁ ଯେନ୍ ମାନେ ମୋର୍ ଭିଡିଓ ଦେଖୁଛନ୍, କମେଣ୍ଟ କରଛନ୍, ତାହାଙ୍କୁ ଦିଲ୍ ସେ thank you. ଆଉ ଆମର୍ ସ୍କୁଲରେ ମୁଇଁ ମ୍ୟାମ୍ ସାର୍ ମାନେ ବି ମୋର୍ ଭିଡିଓ ଦେଖସନ୍, ଆରୁ ପଢ଼ାରେ ବି ଧ୍ୟାନ୍ ଦିଅ ଆଉ ଭିଡିଓ ବି ବନ ତମେ ବୋଲିକରି କହେସନ୍, ମୋର୍ ଭିଡିଓ ଦେଖସନ୍, ମତେ ଭଲ୍ ଲାଗ୍ସି। ତାଙ୍କୁ ବି thank you ସବଙ୍କୁ। ଆଉ ଆଜିକା ସଣ୍ଡେ ହେଇଥିଲା ତ ତାହାକୁ ମୁଇଁ କହିଦେମି, ଭିଡିଓ ବନେଇଦେମି ବୋଲି ଭାବୁଥିଲି। ଆଉ ଆଜି ସଣ୍ଡେ ମିଲଲା ଟାଇମ୍ ତ ଭିଡିଓ ବନେଇ ଦଉଛେଁ ଯେ ମୋର୍ ପଢ଼ା ହଉଛେ। ମୁଇଁ 10 ବଜେ ଆଡ଼େ ସ୍କୁଲ ଯାଏସିଁ, 9:30ନୁ ବାହାରି କରି 10 ବଜେ ଆଡ଼େ ସ୍କୁଲ ଯାଏସିଁ। ସ୍କୁଲରୁ 4 ବଜେକେ ସ୍କୁଲରୁ ଆସ୍ସି ଘରକେ, 5 ବଜେକେ ବାହାରି ବୁରା କରି ଫେର୍ ଟ୍ୟୁସନ୍ ଯାଏସିଁ। ଟ୍ୟୁସନ୍ନୁ ଆସ୍ସି 7 ବଜେ, ଫେର୍ ସ୍କୁଲର ଟ୍ୟୁସନ୍ର ଯେନ୍ ଟାସ୍କ ମାନେ ରହେସି ସେମାନେ କରିଦେସି। ଆର୍ ମତେ ଟାଇମ୍ ନାଇଁ ମିଲବାର୍ ତ ମୁଇଁ ଭିଡିଓ ନାଇଁ ବନେଇ ପାରବାର୍। ପଢ଼ା ବି ମୋର୍ ଜହ ଜରୁରୀ ଏ, ଭିଡିଓ ବନାବାର୍ ଠୁ ପଢ଼ା ଜହ ଜରୁରୀ ଏ। ଏବେ ମୋର୍ ପରୀକ୍ଷା ବି ଷ୍ଟାର୍ଟ ହେଇ ବସବା ଏଥର, ତ ମୁଇଁ ଭିଡିଓ ବନେଇ ନାଇଁ ପାରବାର୍। କମେଣ୍ଟ ବହୁତ ଆସୁଛେ। ଯେନ୍ ମାନେ କମେଣ୍ଟ କରଛନ୍, ମୋର୍ ଭିଡିଓ ଦେଖୁଛନ୍, ତାଙ୍କୁ ଦିଲ୍ ସେ thank you. ମୁଇଁ ହେତେରେ ବି ଭଲସେ ଭିଡିଓ ବନେଇ ନାଇଁ ଆନବାର୍ ତେଲ୍। ଯେତେ ଜାନସି ହେତେ ଖାଲି ଭିଡିଓ ବନାସି ଆରୁ କମ୍ ବି ପୋଷ୍ଟ କରିଛେଁ ସେ ୟୁଟ୍ୟୁବରେ। ତ ଯେନ୍ମାନଙ୍କୁ ମୋର୍ ଭିଡିଓଟା ଭଲ୍ ଲାଗ୍ସି, ପସନ୍ଦ ଲାଗ୍ସି, ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆରୁ ଲାଇକ୍ କରିବେ। Thank you, bye.